ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ, ଆମେ ବି ସମସ୍ତେ ଭଲସେ ଅଛୁଁ। ତ ଆଜିର ନ୍ୟୁ ବ୍ଲଗ୍ ହଉଛେ ସବୁ ମନାଲି ବାବଦରେ, ଯେନ୍ଟାକି ଆମେ ଯାଇଥିଲୁ ମାର୍ଚ୍ଚ 21 ତାରିଖରେ, ଆଉ କେନ୍ତା କେନ୍ତା କରି ଗଲୁ, କାଣା କଲୁ ସବୁ ସେ ବାବଦରେ। ତ ଇ ଟୁର୍ଟା ହଉଛେ ଯିବାର ବେଲରଟା, ଯେନ୍ଟା ଖାଲି ମନାଲିର, ବାକି ଆଉ ଜାଗା ବି ବୁଲିଛୁଁ, ତ ସେଟା ମାନେ ନାଇଁ ଦେଇ, ଖାଲି ଗଲା ବେଲରଟା ମନାଲିକେ, ସେଥିର୍ ବାବଦରେ କେନ୍ତେ କରି ଗଲୁ, ଦେଖୁନ୍ ଆପଣ, କେନ୍ତେ ପ୍ଲାନିଂ କଲୁ, କାଣା। ଆକ୍ଚୁଆଲି ମୋର୍ ଝିଅ ନାଁ ହଉଛେ ଆରସେଲି, ଯେ ତାର୍ ବର୍ଥଡେ ଥିଲା ମାର୍ଚ୍ଚ 24ରେ। ତ ତାର୍ ବର୍ଥଡେର ସେଲିବ୍ରେସନ୍ ଆମେ ମନାଲି କରବାର୍ ଲାଗି ଚାହୁଁଥିଲୁ। ତ ତାର୍ ଏକ୍ଜାମ୍ ସରଲା, 20 ତାରିଖ ହିଁ ତାର୍ ଏକ୍ଜାମ୍ ସରଲା, ଆଉ 19 ତାରିଖ ତାର୍ ଏକ୍ଜାମ୍ ସରଲା, ଆଉ ଆମେ 20 ତାରିଖ ଗଲୁ ରାୟପୁରକେ ମୋର୍ ସାଙ୍ଗ ଘରକେ। ତ ମୋର୍ ସାଙ୍ଗ ଘରକେ ଆମେ ଗଲୁ, ଆଉ ସେନୁ ତାପରେ ହେଇକିରି ଆମେ ଗଲୁ ଦିଲ୍ଲୀ। ରାୟପୁରରେ ଟ୍ରେନ୍ ଥିଲା। ଆକ୍ଚୁଆଲି ଝାରସୁଗୁଡ଼ାରେ କରବାର୍ ଥିଲା, ବଟ୍ ଆଭେଲେବୁଲ୍ ନାଇଁ ଥାଇ ଟ୍ରେନ୍ର ସିଟ୍। ତାପରେ ଆମେ ହେନୁ ବୁକିଂ କଲୁ, ରାୟପୁରକେ ଯିବାର୍କେ ପଡ଼ଲା ଆମକୁ ସେଥିର୍ ଲାଗି। ତ ଆମେ ଭାବଲୁ କି ଆଘର୍ ଦିନୁ ଯିମୁ ବେଲେ ଭଲ୍ ହେବା, ଆଉ ସେଦିନ ସକାଲୁ ସକାଲୁ ଗଲେ ଫେର୍ ଟ୍ରେନ୍ରେ ଯଦି ଯିବ ବେଲେ ବହୁତ ଲେଟ୍ ବି ହେଇଯିବା। ଟ୍ରେନ୍ ମାନଙ୍କର କାଣା ଭରସା ନାଇଁ, କେତେବେଲେ ବି ଲେଟ୍ ହେଇଯିବା। ତ ସେଥିର୍ଲାଗି ଆମେ ଆଘର୍ ଦିନୁ ଯାଇକିରି ମୋର୍ ସାଙ୍ଗ ଘରନୁ ଷ୍ଟେ କରିଥିଲୁ ରାତିରେ। ଆଉ ସେମାନେ ତାକର୍ ଆଉ ଗୁଟେ ଫ୍ୟାମିଲି ଯେନ୍ ଯାଇଥିଲେ ଆମର୍ ସାଙ୍ଗେ, ସେମାନେ ତାକର୍ ନିଜର୍ କାର୍ରେ ହିଁ ତାକର୍ ଡ୍ରାଇଭର୍ ଆନିକିରି, ସେନୁ ସକାଲୁ ସେମାନେ ବାହାରି କରି ରାୟପୁର ଛାଡ଼ିଦେଲେ। ତ ଏନ୍ତା ଥିଲା ଆମର୍ ଜର୍ଣ୍ଣି। ଆମେ ଗଲୁ ରାୟପୁର, ରାୟପୁରରୁ ଦିଲ୍ଲୀ। ଏଇଟା ଦେଖୁନ୍, ରାୟପୁରରେ ମୋର୍ ସାଙ୍ଗ ଘରକେ ପହଞ୍ଚିଲା ପରେ ଏଇଟା ହଉଛନ୍ ମୋର୍ ସାଙ୍ଗ ରାୟପୁରର, ତାକର୍ ହଜବେଣ୍ଡ ବ୍ୟାଙ୍କରେ ଜବ୍ କରସନ୍ ଆଉ ପଞ୍ଜାବ ନ୍ୟାସନାଲ୍ ବ୍ୟାଙ୍କରେ ମ୍ୟାନେଜର ଅଛନ୍। ଆଉ ଏଇଟା ତାପରେ ତାକର୍ ଗୁଟେ ଫ୍ରେଣ୍ଡଟେ ଫେରି ବରଗଡ଼ର, ଯିଏକି ସେ ବି ଆନ୍, ଆଉ ତାକର୍ ପୁଅର ବର୍ଥଡେ ଥିଲା ଯେ ଏଇଟା ଯାଇଥିଲୁ, ଇନଭାଇଟ୍ କରିଥିଲେ ମୋର୍ ସାଙ୍ଗ ଘରକୁ। ତ ଚାଲ ଯିମା ବୁଲି ଆଏମା କହିଲେ ବେଲେ ତାକର୍ ସାଙ୍ଗେ ଯାଇଥିଲୁ ତାକର୍ ହେନକେ ବର୍ଥଡେ ପାର୍ଟି ସେଲିବ୍ରେସନ୍ କରବାର୍ ଲାଗି। ତ ସେନ ବି ଭଲ୍ ଲାଗଲା, ବଢ଼ିଆ। ସଭେ ଆମର୍ ତ ସମ୍ବଲପୁରିଆ ମାନେ ସମ୍ବଲପୁରିଆ ମାନଙ୍କର୍ ସାଙ୍ଗେ ପୁରା ମିଶି ଯାଏସନ୍ ଯେନ୍କେ ଗଲେ ବି। ତ ଆମର୍ ବରଗଡ଼ର ଥିଲେ ଫେରି ସେମାନେ, ତ ବଢ଼ିଆ ମିଶିଗଲେ। ଆଉ ଇଟା ତାପରେ ସେଦିନ ରାତି ରହିକରି ତାପରେ ଆର ଦିନ ସକାଲୁ ଆସ୍ଲା ବେଲର୍ ସେ ବସ୍ରେ ବସେଇ ଦେଲେ। ଆକ୍ଚୁଆଲି ନେଇ ଛାଡ଼ମୁ ବୋଲିକରି କହୁଥିଲେ ଯେ ତାକର୍ ଅଫିସ୍ ଟାଇମ୍ ବି ଥିଲା, ତ ଆମେ କହିଲୁ ନାଇଁ, ଆମେ ବସ୍ରେ ପଲେଇ ଯିମୁ କହିଲୁ। ତ ସେମାନେ ବସ୍ରେ ଆମକୁ ବସେଇ ଦେଲେ। ତାପରେ ଆମେ ବସ୍ରେ ପଲେଇ ଆସିଲୁ। ତାପରେ ସେମାନେ ବି ଆସିଗଲେ। ଦେଖୁନ୍, ଯେନ୍ ଆଉ ଗୁଟେ ଫ୍ୟାମିଲି ସାଙ୍ଗେ ଯେ ଯାଉଥିଲା ଆମର୍ ସାଙ୍ଗ ଘରେ, ସେମାନେ ବି ଆସି ଯାଇଥିଲେ କାର୍ରେ। ତ ତାକୁ ତାଙ୍କ ଡ୍ରାଇଭର ମାନେ ଛାଡ଼ିକରି ଗଲେ ଆଉ ସବୁ ଲଗେଜ୍ ଫଗେଜ୍ ସବୁ ରଖିଦେଲେ ଆଉ ସେମାନେ ପଲାଲେ। ଆଉ ତାପରେ ଆମେ ଏଇଟା ଗଲୁ ଦିଲ୍ଲୀର ଟ୍ରେନ୍ରେ ବସିକି ଚଣ୍ଡିଗଡ଼। ଚଣ୍ଡିଗଡ଼ନୁ ତାପରେ ଆମେ ଗୁଟେ ଇନୋଭା ବୁକ୍ କରିଥିଲୁ, ସେ ଇନୋଭାରେ ଆମେ ଗଲୁ। ସେ ଇନୋଭା 8000 ନେଇଥିଲା ଆଉ ଡାଇରେକ୍ଟ ମନାଲିକେ ପହଞ୍ଚାବାର୍ ଲାଗି। ତ ମନାଲି ପହଞ୍ଚୁ ପହଞ୍ଚୁ ଆମକୁ 9, 9:30 ହେଇଯାଇଥିଲା ନ। ତ 9, 9:30 ବଜେ ଡାଇରେକ୍ଟ ହୋଟେଲ ରୁମ୍ ନେ କହି ନେଇଥିଲୁ, ତ ସେମାନେ ଆମର୍ ଲାଗି ଖାଇବାଟା ବନେଇ ନେଇଥିଲେ, ରୁଟି, ସବଜି। ତ ସେନ୍କେ ଗଲୁ, ପହଞ୍ଚିଲୁ ଆର୍ ଆମେ ଖାଇଲୁ। ସବୁ ଆମରଟା ଆଗରୁ ସେ ସବୁ ପ୍ରି ବୁକିଂ କରିନେଇଥିଲୁ। ଆଉ ସବୁ ବୁକିଂ କରିଦେଲା ପରେ ଏଇଟା ଦେଖୁନ୍, ମୋ ଝିଅ କାଣା କାଣା କହୁଛେ, ସେ ବି ଇଟା ବ୍ଲଗ୍ ବନଉଛେ ବୋଧେ। ମୁଇଁ ସେତେବେଲେ ଆକ୍ଚୁଆଲି ନାଇଁ ଜାନିଥାଇ କି ବ୍ଲଗ୍ରେ ଅପଲୋଡ଼ କରମି ଇ ସବୁ ଜିନିଷ୍ ବୋଲି, ତ ମୁଇଁ ହେନ୍ତା ହିସାବେ ନାଇଁ ବନେଇଥାଇ। ସୋ ଛୋଟ୍ ଛୋଟ୍ କ୍ଲିପ୍ ମାନେ ଇଟା ଗୁଟେ ଗୁଟେ ବନେଇଛେଁ। ତ ସେଟା ଆଜି ଇଟା ଅପଲୋଡ଼ କରୁଛେଁ ଜଏନ୍ କରିକି, ନାହେଲେ ମୁଇଁ ବ୍ଲଗ୍ ହିସାବେ ନାଇଁ ବନେଇଥାଇ ଭିଡ଼ିଓ, ନାହେଲେ ତ ମୁଇଁ ଆଉ କିଛି ବି ଦେଖେଇ ପାରିଥିତି, ବନେଇଥିତି ଭଲ୍ କରି। ତ ହେନ୍ତା ଟିକେ ଟିକେ ଥିଲା ବୋଲି ଭିଡ଼ିଓ ସେଟା ଯୋଡ଼ିଛେଁ। ଆକ୍ଚୁଆଲି ମୋ ଝିଅର ପ୍ଲାନିଂ ଥିଲା କି ମମି, ଚାଲ ବ୍ଲଗ୍ଟେ କର୍ମା ଆଉ ସବୁ ଜିନିଷ୍କେ ବନାମା। ତ ମୁଇଁ କହିଲି କି ତୁଇ ବନା, ତୁଇ କହ। ଆଉ ସେ ବନଉଥିଲା ହେନ୍ତା ଛୋଟିଆ ଛୋଟିଆ କ୍ଲିପ୍, ତାର୍ ଲାଗି ବୋଲି ଭିଡ଼ିଓଟା ହେଇପାରିଲା ପସିବୁଲ୍, ସେ ହିଁ ସବୁ କରୁଥିଲା ବୋଲି। ଆଉ ଇଟା ସବୁ ଦେଖୁନ୍, କେନ୍ତା ବଢ଼ିଆ ନଜାରା ମାନେ ଥିଲା ସେନ୍କେ ଗଲା ବେଲେ, ସବୁ ଗ୍ରିନେରୀ ପୁରା, ଆଉ ଭଲ୍ ଲାଗଲା। ମାନେ ଗଲା ବେଲେ ଆକ୍ଚୁଆଲିରେ ଆମେ ବସ୍ରେ ବି ଡାଇରେକ୍ଟ ଯାଇ ପାରିଥିତୁ ଦିଲ୍ଲୀରୁ ଡାଇରେକ୍ଟ ମନାଲି, ଚଣ୍ଡିଗଡ଼ ଯିବାର୍କେ ନାଇଁ ପଡ଼ିଥିତା। ବଟ୍ ଆମେ ବସ୍ରେ ନାଇଁ ଯାଉଁ କହିଲୁ, କାଁ ରାତି ବସ୍ବ ବେଲେ ଆର ଦିନ ସକାଲେ ପହଞ୍ଚିବ। ତ ସେ ସକାଲୁ ସାଙ୍ଗେ ସାଙ୍ଗେ ଫେର୍ ବୁଲି ନାଇଁ ହୁଏ, ସେ ବହୁତ ଟାୟାର୍ଡ଼ ହେଇଯାଇଥିବ ବସ୍ରେ ଆକ୍ଚୁଆଲି ଯାଇକରି। ତ ଆମେ ଭାବଲୁ କି ଇନୋଭାଟେ ବୁକିଂ କରିଦେଲେ ସୁବିଧାରେ ବି ଯିମା, ଆଉ ସୁବିଧାରେ ଯାଇକିରି ସେନ ପହଞ୍ଚିମା, ରାତି ପହଞ୍ଚିମା, ତ ହୋଟେଲ୍ ରୁମ୍‌ରେ ଶୁଇକିରି ସକାଲୁ ବହୁତ ବଢ଼ିଆ ବୁଲି ପାରମା, ପୁରା ଫ୍ରେଶ୍ ହେଇକରି। ତ ହେନ୍ତା ଭାବଲୁ। ତ ବନ୍ଦେ ଭାରତ ଟ୍ରେନ୍ ଇଟା ଦେଖୁନ୍, ଇ ବନ୍ଦେ ଭାରତ ଟ୍ରେନ୍‌ଟା ଦିଲ୍ଲୀରୁ ଚଣ୍ଡିଗଡ଼ ଯେନ୍ ଗଲୁ, ଇଟା ବୁକିଂ କରିଥିଲୁ। ଇଥି ଭିତରେ ବହୁତ ବଢ଼ିଆ ଫେସିଲିଟି ଦଉଥିଲେ, ଖାନା ପିନା ସବୁ ପୁରା ବହୁତ ବଢ଼ିଆ ଲାଗଲା। ଆଉ ସବୁ ଟାଇମ୍‌କେ ଟାଇମ୍ ତାମାନେ ଖାନା ପିନା ସବୁ ଦଉଥିଲେ। ଲଞ୍ଚ ଟାଇମ୍‌ରେ ଲଞ୍ଚ ଦଉଥିଲେ, ବ୍ରେକଫାଷ୍ଟ ଟାଇମ୍‌ରେ ବ୍ରେକଫାଷ୍ଟ, ଡିନର ଟାଇମ୍‌ରେ ଡିନର। ତ ଏନ୍ତା ବହୁତ ବଢ଼ିଆ ଲାଗଲା। ବନ୍ଦେ ଭାରତ ଟ୍ରେନ୍ ସଫା ସୁତରା, ବହୁତ ବଢ଼ିଆ ଲାଗଲା। ଆଉ ତାପରେ ସେନୁ ତାପରେ ଚଣ୍ଡିଗଡ଼ରୁ ଆମେ ଇନୋଭାରେ ଗଲୁ, ଯେନ ଡ୍ରାଇଭର ଆମକୁ ସବୁବେଲେ ଫୋନ୍ କରୁଥିଲା କି କେତେବେଲେ ଆସବେ ବୋଲିକରି, ସେନୁ ଜୁଗିଥିଲା ଆମକୁ। ସବୁ ଅନଲାଇନ୍ ହିଁ ଆଡଭାନ୍ସ ଆଗରୁ ଦିଆ ହେଇଥିଲା, ପ୍ରି ବୁକିଂ କରିକିରି ହୋଟେଲ ରୁମ୍ ଠାନୁ ନେଇକି ସବୁ ଜିନିଷ୍ ଆଡଭାନ୍ସ ଦିଆ ହେଇଥିଲା। ଆଉ ଯେନ୍‌କେ ବି ଆମେ ଯାଉଥିଲୁ ବୁଲି, ସବୁ ସେନ ଆଗରୁ ସେ ହିଁ ସେନ ହୋଟେଲ, ସେନ ଗାଡ଼ି ଗୁଡ଼ା ସବୁ ବୁକିଂ କରିକି କରାହଉଥିଲା। ତାମାନେ ବୁଲାବାର ବି ସବୁ ଜିନିଷ୍ କରାହଉଥିଲା, ବୁକିଂ କରାହେଇଥିଲା। ଆଉ ସେନ୍‌କେ ପହଞ୍ଚିଲୁ କି ବି ବୁଲବାର୍ ଲାଗି ବି ଗାଡ଼ି ବୁକିଂ କରାହେଇଯାଇଥିଲା। ତ ସେ ବୁଲବାର୍ ଲାଗି ବି ସେ କେତେ ଟଙ୍କା ନେଲା ଯେ ସୋର୍ ନାଇଁ ପଡ଼ବାର୍, ବାକି ସମଥିଙ୍ଗ 4-5 ହଜାର ଟଙ୍କା ନେଲା ବୋଧେ ସେନ ବୁଲାଲା ଯେ, ନା ବେଶୀ ନେଇଛେ ବୋଧେ। ସେନ ବି ବୁଲାବାର୍ ଲାଗି 6000, 7000 ଆଡ଼େ ନେଇଛେ ସେନ। ଆଉ 2 ଦିନ୍‌କେ ଦୁଇଟା ଗାଡ଼ି କଲୁ। ସେ ଯେନ୍ ବୁଲାଲା ସେ ଜଣକ ବେଶୀ କିଛି ନାଇଁ ଦେଖଉଥାଇ ଭଲ୍ କରି, ତ ଫେର୍ ଗୁଟେ ଗାଡ଼ି କଲୁ। ତ ଦିନେ 2 ଦିନ୍, 3 ଦିନ୍ ସେ ତାମାନେ ଟୁର୍ ଥିସି ବୁଲାବାର୍, ବଟ୍ ଆମେ ସେ ଗାଡ଼ି ବାଲାକେ ରିଜେକ୍ଟ କଲୁ, ଭଲ୍ ନାଇଁ ବୁଲଉଥାଇ ଯେ, ଆଉ ଗୁଟେ ଗାଡ଼ି ଫେର୍ କଲୁ। ତ ଏନ୍ତା ହିସାବେ ଗଲୁ। ଆଉ ଏଇଟା ଦେଖୁନ୍, ସେନ୍‌କେ ପହଞ୍ଚିଲୁ କି ପୁରା ବହୁତ ଶାନ୍ତି ଲାଗଲା, ମାନେ ପଇସା ବସୁଲ ହେଇଗଲା। ଯେତ୍‌କି ଖର୍ଚ୍ଚା କରିକି ଯାଇଥିଲୁ, ସମଥିଙ୍ଗ ଲାଖେ ପୁରା ଉପରେ ଯାଇଛେ, ଖର୍ଚ୍ଚା ହେଇଛେ, 1 ଲାଖ ଉପରେ। ମାନେ ଆମେ ଯେହେତୁ ଗାଡ଼ି ମାନେ ସବୁନୁ ଗାଡ଼ି ବୁକିଂ କରିକିରି ଯାଇଛୁଁ, କେନ୍ସିନୁ ବି ବସ୍‌ରେ ନାଇଁ ଯାଇ, ତ ବେଶୀ ଟିକେ ଖର୍ଚ୍ଚା ହେଲା। ଆଉ ଲାଖେ ଟଙ୍କା ଉପରେ ଖର୍ଚ୍ଚା ହେଇଛେ, ଖାନା ପିନା ସବୁ ଜିନିଷ୍ ଇଏ କରିକିରି ଲାଖେ ଉପରେ ଯାଇଛେ। ଆଉ ଯେନ୍‌ଟା ତାର ଉପରେ ତ ଛାଡ଼ି ଦଉନ୍, ଯେନ୍‌ଟା ସପିଂ ଆମେ କରିଛୁଁ, କପଡ଼ା ଲତା ଏଠି ସେଠି ସବୁ ତ ଛାଡ଼ି ନଉନ୍, ବାକି ଖାଲି ଲାଖେ ଉପରେ ପୁରା ଟଙ୍କା ଖର୍ଚ୍ଚା ହୋଇଛେ। ତ ଏଇଟା ଯାଉଛୁଁ ଆମେ ଦେଖୁନ୍, ଆଉ ସମସ୍ତେ ବାନ୍ତି କଲେ, ମାନେ ବହୁତ ସମୟ ଧରିକିରି ମୁଇଁ ବି ଅଟକେଇକି ରଖିଥିଲି, ବଟ୍ ମତେ ବି ବାନ୍ତି ଲାଗି ହେଇଗଲା। କାର୍‌ରେ ଗଲୁ ଯେ, ମାନେ କାର୍‌ରେ ଗଲୁ ବୋଲି ନାଇଁ, ବସ୍‌ରେ ଯାଇଥିଲେ ତ ଅଟକେଇ ବି ନାଇଁ ଥିତା। ଇ ଲୁକର୍ ହିସାବେ ଆମେ କାର୍ କଲୁ ବୋଲି ହେଲା। ମାନେ ଯଦି ଆମେ ନିଜର କାର୍ ବାଗିର୍ ଗଲୁ, ନାଇଁ ଯାଇଥିଲେ, ଯଦି କାର୍‌ରେ ଆମେ ବସ୍‌ରେ ଯାଇଥିଲେ, ପୁରା ବାଟେ ଘାଟେ ନାଇଁ ଅଟକେଇ ଥିତା, ଛୁଆମାନେ ଅଛନ୍, ବହୁତ ପ୍ରୋବ୍ଲେମ୍ ହେଇଥିତା। ତ ଆମେ ହେଥିର୍ ଲାଗି ଇନୋଭା ବୁକ୍ କରିକିରି ଗଲୁ। ଆଉ ବାଟେ ଚାହା ପାଣି ପିଇକିରି ଅଟକି ଅଟକି ଗଲୁ। ସମସ୍ତ ସବୁବେଲେ ଅଟକଉଥିଲେ ବି ସେ ଡ୍ରାଇଭର ଜଣକ ବହୁତ ବଢ଼ିଆ ଥିଲେ। ଆଉ ଯେନେ ଅଟକ ବେଲେ ଅଟକଉଥିଲେ, ଆମେ ସେନୁ ଅଟକି ଅଟକି ଯାଉଥିଲୁ ଚାହା ପାଣି ପିଇକରି, ବହୁତ ବଢ଼ିଆ ଲାଗଲା। ଆଉ ଯେହେତୁ ଆମେ ଏନ୍ତା ପ୍ଲାନିଂଟା ସଡନ୍ କଲୁ ଗୁଟେ ମନ୍ଥ ଆଗରୁ ହିଁ, ଆଉ ତ ବେଶୀ କିଛି ମନାଲିର ବାରେ ମେ ନାଇଁ ଜାନିଥାଇ, ଆମେ କାହାକେ ପଚରେ ବି ନାଇଁ କି କେନ୍ତେ ଯାଏସନ୍, କାଣା କରସନ୍ ବୋଲିକରି। ଆମେ ନିଜେ ହିଁ ସବୁ ନିଜେ ଦେଖିକରି, ମାନେ ଅନଲାଇନ୍ ବୁକିଂ କରିଛନ୍, ନିଜେ ସବୁ ମୋର୍ ହଜବେଣ୍ଡ ଟିକେଟ୍ ଫିକେଟ୍ କରିଛନ୍ ଆଉ ସବୁ ଜିନିଷ୍। ଆଉ ତାପରେ ମନାଲି ଛଡ଼ା ଆମେ ଆଉ ଫିର୍ ବୁଲିଛୁଁ ଦିଲ୍ଲୀ, ବନ୍ଦା, ମଥୁରା ଆଉ ଆଗ୍ରା, ଇ ସବୁ ଜାଗା ବି ଆମେ ବୁଲିଛୁଁ। ତ ଯେତେବେଲେ ମନାଲି ପହଞ୍ଚି ଗଲୁ, ସେନ ଇନୁ ୱେଦର ଏତେ ଗରମ ଲାଗୁଥିଲା, ଆଉ ସେନ୍‌କେ ପହଞ୍ଚି ଗଲୁ କି ପୁରା ଥଣ୍ଡା, ଏତ୍କି ବଢ଼ିଆ ଲାଗଲା ଯେ ନାଇଁ କହନ। ଭାବି ବି ନାଇଁ ଥାଇ କି ଏତ୍କି ଥଣ୍ଡା ଲାଗ୍‌ବା ବୋଲିକରି। ମାନେ ଯେତେବେଲେ ସନ୍ଧ୍ୟା ଟାଇମ୍‌ରେ ପହଞ୍ଚିଲୁ ନା ଆମେ 9 ବଜେ ଆଡ଼େ, ତ ଏତ୍କି ପୁରା ଥଣ୍ଡା ଲାଗୁଥିଲା ନାଇଁ କହନ। ଆଉ ଏଇଟା ଦେଖୁନ୍, ଡ୍ରାଇଭର ଆମକୁ ସବୁବେଲେ ବତଉଥିଲେ ଇନକେ, ମାନେ ଇଟା ସେଟା ବୋଲିକରି। ମାନେ କାଣା ହେସି କି, ଡ୍ରାଇଭର ମାନେ ଯଦି ଠିକ୍ ଭାବେ ଦେଖାତେଲ୍ ନେବେ ନା, ବଢ଼ିଆ ଲାଗ୍‌ସି, ବାଟଟା ଜଣା ନି ପଡ଼େ। ତ ଇଟା ଦେଖୁନ୍, ଆମେ ଗୁଟେ ଜାଗାକେ ପହଞ୍ଚି ଗଲୁ ଆଉ ସେନୁ ତ ଆରସେଲି ଇଟା କାଣା କାଣା କହୁଛେ। ଆଉ ବହୁତ ଖୁସ୍ ଥିଲେ ଛୁଆମାନେ କି ଜାଗା ଦେଖିକରି। ସମସ୍ତେ ଶୁଇ ପଡ଼ିଥିଲେ କାର୍‌ରେ, ବଟ୍ ଯେନ୍ତା ଉଠି ପଡ଼ଲେ କି ଥଣ୍ଡା ଲାଗୁଛେ, ପୁରା ମନାଲି ପହଞ୍ଚି ଗଲୁନ ଅଲମୋଷ୍ଟ, ତ ସେମାନେ ବହୁତ ଖୁସି ହେଲେ। ଆଉ ବାଟେ ବାଟେ ସାରା ଅଟକିକିରି ଆଇଛୁଁ, ଚାହା ପାଣି ପିଇଛୁଁ। ପାହାଡ଼ରେ ବରଫ ପଡ଼ି ବସିଥିଲାନ, ଆଉ ମସ୍ତ ଲାଗୁଥିଲା ପୁରା ଭିଉଟା। ଆଉ ଇନୁ ଦେଖୁନ୍, ପୁରା ଗୋଲ ଗୋଲ ପଥର ମାନେ ଯେନ୍ ନାଇଁ ଥିସି, ହେନ୍ତା ଗୋଲ ଗୋଲ ପଥର ମାନେ ଥିଲା। ତ ଆମ ଛୁଆମାନେ ସେଟା ଦେଖିକିରି ବହୁତ ଖୁସ୍, "ମମି, ଇଟା ନେମା କେଁ?" ବୋଲିକିରି କହୁଥିଲେ। ମାନେ ବସ୍ତାଟେ ଧରିକିରି ଯାଇଥିଲେ ନାକି, ବସ୍ତେ ଆନି ହେଇଥିତୁ ଲେଖେନ୍ ଲାଗୁଥିଲା ପୁରା। ଏତେ ବଢ଼ିଆ ଗୋଲ ଗୋଲ ପଥର ଯେ, ମାନେ ବଢ଼ିଆ ଲାଗୁଥିଲା। ଆଉ ମୁଇଁ ତ ଗୁଟେ ବି ନା ଆନି ପାରଲି, ମତେ ବହୁତ ହେନ୍ତା ଲାଗଲା। ମାନେ ଏହାନି ସୁର୍ କଲେ କେନ୍ତା ଲାଗ୍ସି କି ଗୁଟେ ହେଲେ ପଥର କମ୍ ସେ କମ୍ ଆନିଥିତି, ଗୁଟେ ଚିହ୍ନା ହିସାବେ ରଖିଥିତି ହେନଟା ବେଲେ। ନାଇଁ ଆନଲି ନ, ସୋର୍ ନାଇଁ କଲୁ ଆଏଲା ବେଲେ। ଆଉ ମାନେ ସବୁ ଆଡ଼େ ବୁଲଲୁ ଆଉ କଲୁ ଆଉ ସୋର୍ ନାଇଁ କଲୁ ପଥର ଗୁଟେ ନେବାର୍ ଥିଲା ରେ ବୋଲି। ଆଉ ବଢ଼ିଆ ଲାଗଲା। ଇଟା ଗଲା ବେଲେ ପଥର କି ଖେଲୁଛନ୍ ଛୁଆମାନେ, ମଜା କରୁଛନ୍। ରାସ୍ତା ଦେଖୁନ୍ କେତେ ବଢ଼ିଆ, ସବୁଆଡ଼େ ଖାଲି ପାହାଡ଼, ଗଛ ଲତା। ଆଉ ତ ସେ ସିଜନ୍ କେ ଯାଇଥିଲେ ତ ସେପ୍ଟେମ୍ବର ଆଡ଼େ ଖାଲି ଦେଖବ ଏପଲ୍ ଗଛ୍ ମାନେ ଲାଲ୍ ଜୋର୍ ଜୋର୍ ପୁରା, ଷ୍ଟ୍ରବେରୀ, ଏପଲ୍, ଲିଚି, ଚେରି, ଇ ସବୁ ଜିନିଷ୍ ମାନେ ଯେତେବେଲେ ସବୁ ଫ୍ରୁଟ୍ସ ମାନେ ଲାଗିଯିବା ଗଛେ ନିକେ, ଏନ୍ତା ବଢ଼ିଆ ଦିଶସି। ବଟ୍ ଇ ସିଜନ୍ ରେ ଖାଲି ବରଫ ଦେଖବ। ଆଉ ଆମେ ବହୁତ ଲକି ଯେ ଅଟଲ ଟନେଲ୍ ଯେନ୍ ଥିଲା, ସେଟା ଖୁଲି ଯାଇଥିଲା। ସେଟା ଯଦି ନାଇଁ ଖୋଲିଥିତା ତ ଆମେ ସୋଲଙ୍ଗ ଭ୍ୟାଲି ନାଇଁ ଦେଖି ପାରିଥିତୁ। ବରଫରେ ଜାମ୍ ହେଇଥିଲା ଅଟଲ ଟନେଲ୍। ତ ଅଟଲ ଟନେଲ୍ ଖୋଲିଗଲା। ଆଉ ଅଟଲ ଟନେଲ୍ ଖୋଲିଥିଲା ମାର୍ଚ୍ଚ 23ରେ ହିଁ ଖୋଲିଥିଲା ବୋଧେ। ତ ଆମର୍ ଝିଅଟା ଲକି, ତାର୍ ବର୍ଥଡେ ଅଛି 24, ଆଉ ଆମେ ଭାବିଥିଲୁ କି ବରଫରେ ତାର୍ ବର୍ଥଡେ ମନାମୁ, ତ ମନାଲୁ। हेलो फ्रेंड्स, अभी हम पहुंच गए मनाली। वाह, कितने सारे बर्फ पहाड़ में दिखाई दे और साइड वाले तो बहुत सारे बर्फ पड़ा। पूरा पहाड़ को बर्फ से भर दिया। ପାହାଡ଼ ଉପରେ ବରଫ ଦେଖୁନ୍ ତ, କେନ୍ତା ବଢ଼ିଆ ଲାଗୁଥିଲା, ପୁରା ପଡ଼ିଥିଲା ସ୍ନୋଫଲ୍ ଭଳିଆ ଟିକେ ଟିକେ ଏନ୍ତା ପଡୁଥିଲା, ମସ୍ତ ଲାଗୁଥିଲା ପୁରା। ବଢ଼ିଆ ଲାଗୁଥିଲା ଭିଉଟା। ମାନେ ଯେତେ ପୁରା ଟାୟାର୍ଡ ହେଇଥିଲୁ ଆମେ, ଯେନ୍ତା ବାନ୍ତି ବୁନ୍ତା କରିକି ଯାଇଥିଲୁ ନାଇଁ କେଁ, ଗାଡ଼ି ମଟର ଇଟା ସେଟାରେ ବସିକିରି ପୁରା ପଇସା ବସୁଲ ହେଇଗଲା। ଆଉ ଇଟା ଦେଖୁନ୍, ଭାଇ ବହେନ୍ ପୁରା ପଛା ଉଢ଼ି ନେଇଛନ୍, କମ୍ବଲ ଉଢ଼ିକିରି ମଜା କରୁଛନ୍। ଆମେ ତ ପୁରା ଗୁଟେ ଗୁଟେ କମ୍ବଲ ଦେଇଥିଲା ଯେ ଦୁଇ ଦୁଇଟା ତିନି ତିନିଟା ମାଗଲୁ ଫେରି ଆଉ ଉଢ଼ଲୁ। ଏତେ ଥଣ୍ଡା ଲାଗୁଥିଲା ଯେ ପୁରା ସଡନ୍ ଆମେ ଗଲୁ କିନି। ଆଉ ନେକ୍ସଟ ଦିନ ଏତେ ଥଣ୍ଡା ନା ଲାଗଲା, ପହିଲା ବୋଧେ ଗଲୁ କି ଏତ୍କି ଥଣ୍ଡା ଲାଗଲା। ତ ଆଜିର ଜର୍ଣ୍ଣି ଏତ୍କି, ଫେର୍ କାଲି ଫେର୍ ଭିଡ଼ିଓ।